କିଛି ଗୁଟେ ତାର ମାନେ ନୂଆ ଆପଣଙ୍କର ଠାନେ ଯଦି ଥିବା, ସେହି ଜିନିଷକେ ଲୁକେ ଭାଇରାଲ କରବେ, ସେୟାର। ସେ ଯେନ୍ ପ୍ରକାର କହୁଛନ୍, ମତେ ଭାଇରାଲ ନି କରବାର୍। ଭାଇରାଲ ହେସନ୍ କେତେବେଲେ? ବଡ଼ ଚ୍ୟାନେଲ ବୋଲେ ଆପଣଙ୍କୁ ଇହାଦେ ତ ଗୁଟେ ବିଶେଷ ବ୍ୟକ୍ତି ବୋଲିକିରି ନି ଭାବବାର୍। ଆଜି ଆର୍ ଗୁଟେ ଭିଡିଓରେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମୁଇଁ। ତ ଆପଣମାନେ ଜଣେ କହୁଥିଲେ, ଦେଖୁନ୍, ମୁଇଁ ଗୁଟେ ଟପିକ୍କେ ନେଇକରି ଆଜି କହେମି। ସେ ଟପିକ୍ଟା ହଉଛେ, ଜଣେ କହୁଥିଲେ, ମତେ ଫୋନ୍ କଲେ, ଜଣେ କଥା ହେଲେ, ତାର୍ ପରେ ଜଣେ ଆଜ୍ଞା ଅଛନ୍, କଥା ହଉନ୍ ବୋଲିକିରି ମତେ ଧରେଇଦେଲେ। ସିଚୁଏସନ୍କେ ଦେଖୁନ୍, ଆଉ ସେ ଟପିକ୍କେ ବୁଝବାର୍କେ ଚେଷ୍ଟା କରୁନ୍। ସେ କହୁଛନ୍, କାଁ ହେଲା ଯେ ମତେ ଭାଇରାଲ ନି କରବାର୍? ଦେଖୁନ୍, ଗୁଟେ ପ୍ରଶ୍ନ କଲେ ସେ, ମତେ କାଁ ହେଲା ଯେ ଭାଇରାଲ ନି କରବାର୍? ଜଣେ ମନୁଷ୍ କେତେବେଲେ ଭାଇରାଲ ହେସି? କେତେବେଲେ ଭାଇରାଲ ହେସି, ଆରୁ ଜଣେ ମନୁଷ୍କେ କେତେବେଲେ ଭାଇରାଲ କରାଯାଏସି, ସେଟା ଆପଣମାନେ ଟିକେ ଚିନ୍ତା କରୁନ୍। ସେ କହୁଛନ୍, ମତେ ମୋର୍ ମିତା, ସେ ଅନେକଟା ନାଁ ଧରଲେ ମତେ, ମୁଇଁ ଆଜି ନାଁ ଧରବାର୍କେ ଚେଷ୍ଟା ନି କରବାର୍, ଅନେକଟା ନାଁ ଧରଲେ, କେତେଟା ନାଁ ଧରଲେ। ଆଉ ଆମର୍ ଓଡ଼ିଶାରେ ଏନ୍ତେ କେତେ ଜଣକେ ଭାଇରାଲ କରାହଉଛେ, ବଡ଼ ବଡ଼ ଚ୍ୟାନେଲ ବାଲେ ଆସୁଛନ୍ ଆରୁ ଭାଇରାଲ କରୁଛନ୍। ଆମର୍ ଯେନ୍ ଅଛନ୍, ବହୁତ ବଡ଼ ବଡ଼ ଟିଭି ଚ୍ୟାନେଲ ବାଲେ ବି ଆସୁଛନ୍, ତାଙ୍କର୍ ଚ୍ୟାନେଲ ମାନକେ ବି ସେଇ ଭାଇରାଲ କରୁଛନ୍ ସେମାନକେ, ଆଉ ସେମାନଙ୍କର କଥାକେ ସବୁ ଲୋକଙ୍କୁ ଦେଖଉଛନ୍। ନି ଦେଖାବାର ଲାୟକ ଜିନିଷ୍ ମାନକେ ଦେଖଉଛନ୍ କହେଲେ ସେ। ଆଉ ଠିକ୍ ସେ ଯେନ୍ତେ ଯେନ୍ତେ ଲୋକର୍ ନାଁ ଧରଲେ ସେ, ସେନ୍ତେ ସେନ୍ତେ କିଛିଟା ଲୋକର୍ ବାଗେ ସେ ନିଜେ କାମ କରବାର୍କେ ଚେଷ୍ଟା କରୁଛନ୍, ଯେନ୍ଟା କି ଆମର୍ ସମାଜ ଲାଗି ନି ସୁହେ, ଆମର୍ ସମାଜକେ ନି ସୁହେ। ଯେନ୍ ଜିନିଷଟା ଆମର୍ ସମାଜ ଲାଗି ଠିକ୍ ଜିନିଷ୍ ନି ସେ, ସେନ୍ତି ପ୍ରକାର ଜିନିଷ୍ ସେ ବି କରୁଛନ୍। ଆଉ ଯେନ୍ ଦୁଇଟା ତିନିଟା ନାଁ ଧରଲେ, ସେହି ଦୁଇଟା ତିନିଟା ନାଁର ବ୍ୟକ୍ତିମାନେ ବି ସେହି ପ୍ରକାର କାମ ମାନେ କରୁଛନ୍। ହେଲେ ମୁଇଁ କହେଲି, କାଣା କହେମି, ମୁଇଁ ବୁଝି ନି ପାରି। କାଣା କହେମି, କାଣା କହେମି, ଏନ୍ତେ ଯେତେବେଲେ ପଚରାଲେ, ମତେ କିଛି ଗୁଟେ ତ କହେବାର୍ ଅଛି। ମୁଇଁ କହେଲି ତାଙ୍କୁ, ଆମର୍ ଅହଂ ଭାବ ରହିଯାଉଛେ ଯେ ଆମେ ଆପଣଙ୍କୁ, ଆମେ ମାନେ ସବେ ଯେନ୍ ଅଛୁଁ, ଆମେ ଭାଇରାଲ ନି କରବା। ଆମର୍ ଭିତରେ ଅହଂ ଭାବ ରହିଯାଉଛି। ସେ ହସି ପକାଲେ, ମୋର୍ କଥାକେ ଶୁନିକିରି ହସି ପକାଲେ। ହେଲେ ମତେ କିଛି ଗୁଟେ ତ କହେବାର୍ ଅଛି। ମୁଇଁ କହେଲି, ଆମର୍ ଭିତରେ ଅହଂ ଭାବ ରହିଯାଉଛି, ହେତାକେ ଆମେ ଯଦି ଭାଇରାଲ କରିଦେମୁ, ସେ ବଢ଼ିଯିବା ବୋଲିକିରି, ଏଇ ପ୍ରକାର ଅହଂ ଭାବ ରହୁଛି ବୋଲିକିରି ଆମେ ଭାଇରାଲ ନି କରବାର୍ ବୋଲିକିରି ମୁଇଁ ସେ ଆଜ୍ଞାଙ୍କୁ କହେଲି। ହେଲେ ଦେଖୁନ୍, ମୁଇଁ ସେଟା ତାଙ୍କୁ ବୁଝାବାର୍ ଲାଗି କହେନି। ସଡନ୍ ମତେ ସେ ପ୍ରକାର ଯେତେବେଲେ ପ୍ରଶ୍ନ ପଚରେଇ ଦେଲେ, ମୁଇଁ କହେମି ଆରୁ କାଣା? ମୁଇଁ ବାଧ୍ୟ ହେଇକିରି ସେନ୍ତା କହେଲି। କାହାକେ ତ ଖରାପ କହି ନି ପାରେ, କାହାକେ ଖରାପ କହେବାର୍ ମୋର୍ ନାଇଁନ, ସେତ୍କିରେ ନାଇଁନ, ମୁଇଁ କାହାକେ ଖରାପ କହି ନି ପାରେ। ମତେ ନି କରବାର୍ ଭାଇରାଲ କାଁ ହେଲା ଯେ କହେଲେ ବେଲେ, କାହାକେ ଆମେ ବରକସି ବି ନି କହିପାରୁ କି ମତେ ଭାଇରାଲ କରୁନ୍ ବୋଲିକିରି। ଆଉ କିଛି ଲୋକ ସେନ୍ତେ କହେବେ, ଯେନ୍ ଲୋକଙ୍କର ନ ପଇସା ଅଛି, ପଇସା ଦେଇକରି କିଛି ଚ୍ୟାନେଲ ବାଲେକେ ଡାକିକରି କହି ବି ପାରବେ ସେ, କିନ୍ତୁ ଆମେ ସେଟାକେ ତ ଠିକ୍ ନି ଭାବୁଁ ସେଟା। ତ ସେ ଯେତେବେଲେ ସେନ୍ ପ୍ରକାର ପଚରେଇ ଦେଲେ, ମୁଇଁ ସେନ୍ତା କହେଲି। ତ ମୁଇଁ ଫେର୍ ପଛେ ଚିନ୍ତା କଲି, ପଛେ ଚିନ୍ତା କଲି, କାଁ ଯେ ଭାଇରାଲ ନି କରବାର୍? ବଡ଼୍ ବଡ଼୍ ଚ୍ୟାନେଲ ଯେନ୍ କହେଲେ ସେ, ମୁଇଁ ପଛେ ଚିନ୍ତା କଲି, ବଡ଼୍ ଚ୍ୟାନେଲ କେତେବେଲେ ଆଏସି? ପହେଲାନୁ ବଡ଼୍ ଚ୍ୟାନେଲ ନି ଆସେ, କାରଣ ତାର୍ ଆଗକେ ଯିବାର୍ ଲାଗି, ତାର୍ ସାମ୍ନାକେ ଯିବାର୍ ଲାଗି ଟାଇମ୍ ଲାଗ୍ସି ବହୁତ। ସେମାନେ କାମ୍ କରୁଛନ୍, କେନ୍ ଜିନିଷ୍ ନିକେ କେତେବେଲେ ପହଞ୍ଚିବେ, କାଣା କେତେବେଲେ କରବେ, ତାଙ୍କର ବି ଗୁଟେ ରୁଟିନ୍ ଥିସି। ତ ଛୋଟ୍ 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 ଚ୍ୟାନେଲ୍ ଥି ଯେନ୍ ଜିନିଷଟା ଭାଇରାଲ ହେଇକରି ସବୁଆଡ଼େ ପହଞ୍ଚି ସାରଲା ପରେ ସେ ଜିନିଷକେ ଫିର୍ ସେମାନେ ଟିକେ ତର୍ଜମା କରସନ୍। ଇ ଜିନିଷଟା ଆମେ ଦେଖାବାର୍ ଲାଗି ଏକ, ମୋର୍ ଇଟା ବ୍ୟକ୍ତିଗତ ଭାବନା ଏ, ଦେଖୁନ୍, ମୋର୍ ବ୍ୟକ୍ତିଗତ ଭାବନା ଏ, ମୁଇଁ ଯେନ୍ଟା ଭାବସିଁ, ସେଟା ମୁଇଁ କହେସିଁ। ସେ ଯେତେବେଲେ ସେ ଜିନିଷଟା ମତେ ପଚରାଲେ, ମତେ ଲାଗଲା ଯେନ୍ଟା, ମୁଇଁ ନି ଜାନି, ମୁଇଁ କେନ୍ସି ବଡ଼୍ ଚ୍ୟାନେଲ୍ ସାଙ୍ଗେ ଯୁଡ଼ି ହେଇକରି ବି ନିନ, କିନ୍ତୁ ମତେ ଲାଗଲା ଯେନ୍ଟା, ମତେ ଯେନ୍ ଜିନିଷଟା ଲାଗଲା, ଏନ୍ତେ ହେଇଥିବା କେଁ ବୋଲି, ମୁଇଁ ସେହି ଜିନିଷଟା ଆପଣମାନକେ ଆଜି କହୁଛେଁ। ତ ମୁଇଁ କାହାକେ ଆଙ୍ଗ୍ଠି ନି ଦେଖାବାର୍ ଯେ ଏନ୍ତା ଏ କି ସେନ୍ତା ଏ ବୋଲିକିରି, ମତେ ଲାଗଲା ସେ ଜିନିଷଟା। ତାରପରେ ସେହି ଜିନିଷକେ ଆଜ୍ ଛୋଟ୍ ଛୋଟ୍ ସେ ବହୁତ ଇହାଦେ ଦେଖୁନ୍, ପହେଲା ତ ନେଇ ଥାଇ, ହ୍ୱାଟ୍ସଅପ୍ ନି ଥାଇ କି ଫେସବୁକ୍ ନି ଥାଇ କି ଟ୍ୱିଟର ନି ଥାଇ, ଥିଲା କେଁ ଆଗ? ନେଇ ଥାଇ। ଇ ଅନଲାଇନ୍ ଯେତେ ଚଲୁଛେ, କେନ୍ସି ଜିନିଷ୍ ନେଇ ଥାଇ। ସିଧାସଳଖ ସେ ବଡ଼ ଚ୍ୟାନେଲ୍ ଏବେ ତ ଏବେ, ନେଇହେଲେ ଶୁଇଥ, ସେ ପ୍ରକାର ହଉଥିଲା। କିନ୍ତୁ ଇହାଦେ ଛୋଟ୍ ଛୋଟ୍ ଚ୍ୟାନେଲ୍ ମାନକେ କିଛି ଲୋକ ଦେଖୁନ୍, କିଛି ଲୋକ ସେ ଯେନ୍ ପ୍ରକାର କହୁଛନ୍, ମତେ ଭାଇରାଲ୍ ନି କରବାର୍। କିଛି କଥା ନି, ଭାଇରାଲ୍ କିହେ ନି କରବାର୍, କିଛି କଥା ନି। ତମେ ଭଲ୍ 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 ଜିନିଷ୍ ଲୋକଙ୍କର ସାମ୍ନାକେ ଆନବାର୍ କେ ଚେଷ୍ଟା କର। ତମର ଦେହେ କେଁ କଲା ଅଛି, ସେ କଲାକେ ଦେଖାବାର୍ କେ ଚେଷ୍ଟା କର। ସେଟା ଭଲ୍ ହେଇଥାଉ ପାରୁ, ସମାଜ ଲାଗି ଭଲ୍ ହଉ ୟା ତ ଖରାପ ହଉ, ଯେନ୍ଟା ତମେ କରିପାରୁଛ କର, ଅଟୋମେଟିକ୍ ଆଏବେ। ତମେ କେଁ ହେଲା ଯେ ଖୁଜୁଛ ଯେ ମତେ ଭାଇରାଲ୍ କରତେ, ଭାଇରାଲ୍ କରତେ? ଭାଇରାଲ୍ କିଏ କାହାକେ ଭାଇରାଲ୍ ନି କରବାର୍, ସେଟା କେତେବେଲେ କରବେ ଆମେ କାହାକେ କହି ନି ପାରୁଁ। କରବେ, କିନ୍ତୁ ତାର୍ ସମିଆ ଆଏଲେ ଯାକ୍, ଠିକ୍ ସମିଆ, ଠିକ୍ ଥିରର୍ ଠିକ୍ ସମିଆ ଆଏଲେ ଯାକ୍ ସେ ଜିନିଷଟା ହେସି। ତ ସେ ଆଜ୍ଞାକେ ମୁଇଁ ବୁଝାତି କେନ୍ତା କରି, ମୁଇଁ ଟିକେ ମହା ଅଡ଼ୁଆ ଲାଗଲା ମତେ, ଫେର୍ ଭି ସେ ପ୍ରକାର କହିକରି ମୁଇଁ ଟିକେ ପଟା ମାରବାର୍ କେ ଚେଷ୍ଟା କନି। ଆଜ୍ଞା, ଆମେ କେଭେ ଦିନେ ଆପଣଙ୍କର ପାଖକେ ପହଞ୍ଚିବାର୍ କେ ଚେଷ୍ଟା କରମୁ, ଆପଣଙ୍କୁ, ଲୋକଙ୍କର ସାମ୍ନାକେ ଆମେ ଯେତେ ସକମୁ। ଆମେ ତ ଏନ୍ତେ ବହୁତ ବଡ଼ ଲୋକ ନିସେ କି ବହୁତ ବଡ଼ ଚ୍ୟାନେଲ୍ ନିସେ ଆମର ଚ୍ୟାନେଲ୍। ଆମେ ଯଦି ଯେତେ ବି ପାରମୁ, ଆମର ଦ୍ୱାରା ଯେତେ ବି ହେବା, ଆମେ ଲୋକଙ୍କର ସାମ୍ନାକେ ଆପଣଙ୍କୁ ଆନବାର୍ କେ ଚେଷ୍ଟା କରମୁ ବୋଲିକି ସେ ଆଜ୍ଞାଙ୍କୁ ମୁଇଁ ସାନ୍ତ୍ୱନା ଦେଲି। ଆଉ ଫୋନ୍ଟା କାଟବାର୍ କେ ଚେଷ୍ଟା କଲି, ଠିକ୍ ଅଛି ଆଜ୍ଞା ବୋଲିକରି ଜୁହାର ଭେଟ୍ କରିକରି। କିନ୍ତୁ ଭାଇରାଲ୍ ହେସନ୍ କେତେବେଲେ? ନୂଆ ଜିନିଷ୍, ଯେନ୍ ଜିନିଷ୍ କି ଆମର ସମାଜରେ ଦେଖବାର୍ କେ ଲୋକ୍ ନି ପାଉଥିବେ, ସେନ୍ତି ଗୁଟେ ନୂଆ ଆପଣଙ୍କର ମନ୍ ଭିତରେ କି ଆପଣଙ୍କର ଦେହ ଭିତରେ ସେନ୍ତି ଗୁଟେ ନୂଆ କଲା ଥିବା କି ସେନ୍ତି ନୂଆ ଗୁଟେ କିଛି ଆପଣ ଗୁଟେ କରୁଥିବେ, ଭଲା ଗରିବ ଲୋକ୍ ହେଇଥିବେ, କିଛି ଗୁଟେ ତାର୍ ମାନେ ନୂଆ ଆପଣଙ୍କର ଠାନେ ଯଦି ଥିବା, ସେହି ଜିନିଷ୍ କେ ଲୁକେ ଭାଇରାଲ୍ କରବେ, ସେୟାର କରତେ ଯିବେ। ଚାହେ ସେଟା ଗୁଟେ ଚ୍ୟାନେଲ୍ ଥି ବାଜିଥାଉ କି ହଜାରେଟା ବି ଚ୍ୟାନେଲ୍ ଥି ବାଜିଥାଉ, ସେ ଗୁଟେ ଚ୍ୟାନେଲ୍ ଥି ବି ବାଜଲେ ସେଇଟା କାଫି ହେ। ସେଇଟା ସେୟାର ହତେ ଯିବା, ସେୟାର ହତେ ଯିବା, 1 ନୁ 1000 କେ ଯିବା, 1000 ନୁ ଲାଖ୍ କେ ଯିବା, ଲାଖ୍ ନୁ କୋଟି କେ ଯିବା। ଆପଣମାନେ ନି ଭାବବେ ଯେ ଇ ତାଙ୍କର ମନୋଭାବ ନୁ। ଆଉ ଗୁଟେ କଥା ମୁଇଁ ଦେଖଲି, ଆମେ ଯେତେ କହିଲେ ଆମର ପରିଚୟ ଦେନୁ, ଆଜ୍ଞା ଆପଣଙ୍କର କାଣା ଏ, କେନ୍ତା ଏ, ଯେତେବେଲେ କହିଲେ, ତାଙ୍କର ମନ ଭିତରେ ଗୁଟେ ମନୋଭାବ ଅଛି, ଛୋଟ ବଡ଼। ସେ ନିଜେ କହୁଛନ୍, ମୋର୍ ଫଲୋଅର ଏତ୍କି ଅଛନ୍, ମୋର୍ ସବସ୍କ୍ରାଇବର ଏତ୍କି ଅଛନ୍। ବେଲେ ସେ ତାଙ୍କର ଭାବନା ଇଟା ଏ ଯେ ମୋର୍ ଯେତ୍କି ସବସ୍କ୍ରାଇବର ଅଛନ୍, ମୋର୍ ଯେତେ ଫଲୋଅର ଅଛନ୍, ମୋର୍ ନୁ ଅଧିକ୍ ଥିଲା ଚ୍ୟାନେଲ୍ ମାନେ, ଅଧିକ୍ ଥିଲା ବଡ଼ ବଡ଼ ଚ୍ୟାନେଲ୍ ମାନେ ଆସିକରି ମୋର୍ ଇଣ୍ଟରଭ୍ୟୁ ନେତେ। ତ ଛୋଟ୍ ଛୋଟ୍ ଚ୍ୟାନେଲ୍ ମାନକେ ପହେଲା ଇଣ୍ଟରଭ୍ୟୁ ଦଉନ୍ ଆପଣ, ଇଟା ମୋର୍ କଥା ହେ, ମତେ ଲାଗଲା, ଆମେ ଏକେ ସାରି ଉପରକେ ଯିବାକେ ଯଦି ଚେଷ୍ଟା କର୍ମା, ଆମେ ଏକେ ସାରି ଉପରକେ ଯାଇ ନି ପାରୁଁ। ପହେଲା ପାହାଚ ପାହାଚ କରି, ପାହାଚ ପାହାଚ କରି ଆମକେ ଉପରକେ ଯିବାର୍କେ ପଡ଼୍ସି। ତ ଇହାଦେ ୟୁଟ୍ୟୁବ୍ ଆରୁ ଫେସବୁକ୍ରେ କିଛି କହି ନି ପାରନ୍। କାଲି ମୋର୍ ନିକେ ଯୁଡ଼େ ଛୁଆ ଆସିଥିଲେ, ଯୁଡ଼େ ଛୁଆ ଦେଖୁନ୍, ସେ ଛୁଆମାନେ କହୁଛନ୍, ଆମେ ୟୁଟ୍ୟୁବ୍ ଚ୍ୟାନେଲ୍ ଚଲାସୁଁ। ସେ ଦୁହି ଛୁଆ କହୁଛନ୍। ହଁ, ଚଲାସ ବାବୁମାନେ, କାଣା କରସ ୟୁଟ୍ୟୁବ୍ରେ? ସେମାନେ କହୁଛନ୍ ଯେ ଆମେ ୟୁଟ୍ୟୁବ୍ ଚ୍ୟାନେଲ୍ ଚଲାସୁଁ, ଭିଡ଼ିଓ ଲୋଡ଼୍ କରସୁଁ। ହଁ, କେଁ କେଁ ଭିଡ଼ିଓ ମାନେ ଲୋଡ଼୍ କରସ? ସେମାନେ କହୁଛନ୍ ଆମେ ସର୍ଟ ଭିଡ଼ିଓ ସବୁ ଲୋଡ଼୍ କରସୁଁ। କେତେ କେତେ ସବସ୍କ୍ରାଇବର ଅଛନ୍ ବାବୁ? ସେମାନେ କହିଲେ ଚମକି ଯିବେ ଆପଣମାନେ। ଯଦି ୟୁଟ୍ୟୁବର ହେବାକେ ଆପଣମାନେ ଚେଷ୍ଟା କରୁଛନ୍, ଆଉ ଗୁଟେ ଗୁଟେ କରି ସବସ୍କ୍ରାଇବର ଜୁଡ଼ବାର୍କେ ଆପଣମାନେ ଚେଷ୍ଟା କରୁଛନ୍, ତ ତାଙ୍କର ସବସ୍କ୍ରାଇବର କେ ଜାନଲେ ଚମକି ଯିବେ ଟିକେ ଆପଣମାନେ। 2500, 3000, 3500 ସବସ୍କ୍ରାଇବର ଅଛନ୍ ସେ ଛୁଆମାନଙ୍କର। 6-7 ଲେଖା ପଢୁଛନ୍ ସେ ଦୁହି ଛୁଆ, ତାଙ୍କର 3500, 2500 ଇ ପ୍ରକାର ସବସ୍କ୍ରାଇବର ତାଙ୍କର ଅଛନ୍। ସେମାନେ ବେଶୀ କିଛି ନି ଜାନବାର୍। ଆମର୍ କିଛି ଭାଇମାନେ ଇହାଦେ ଯେନ୍ ନୂଆ ବାହାରୁଛନ୍, ନୂଆ ଯେନ୍ ବାହାରୁଛନ୍, ୟୁଟ୍ୟୁବ୍ କେ ଆବାର୍ କେ କି ଫେସବୁକ୍ କେ ଆବାର୍ କେ, ଭିଡ଼ିଓ ମାନେ କ୍ରିଏଟ୍ କରବାର୍ କେ ଯେନ୍ ମାନେ ବି ବାହାରୁଛନ୍, ସେମାନେ ଭାବସନ୍ ବହୁତ କଡ଼ା ହେଇଯାଏସି ସେମାନକେ ସବସ୍କ୍ରାଇବର ଜୁଡ଼ବାରଟା। କିଛିଟା ଚ୍ୟାନେଲ୍ ଇହାଦେ ବି ଅଛନ୍, ଏନ୍ତା ଯେ 5 ବରଷ, 10 ବରଷ ହେଇଗଲାନ ତାଙ୍କର ଚ୍ୟାନେଲ୍ କ୍ରିଏଟ୍ କରବାର୍, ତାର୍ ମାନେ ବନାବାର୍ ଚ୍ୟାନେଲ୍ ଆଉ ୟୁଟ୍ୟୁବ୍ କେ ଆବାର୍, ହେଲେ ଆଏଜ୍ ତକ୍ 1000 ବି ସବସ୍କ୍ରାଇବର ନି ହେବାର୍, 1000। ୟୁଟ୍ୟୁବ୍ର ଯେନ୍ ସବୁ କ୍ରାଇଟେରିଆ ଅଛେ, ସେଟା ତ ଆପଣମାନେ ଯଦି ୟୁଟ୍ୟୁବ୍ ଥି ଧ୍ୟାନ ଦେଇଥିବେ ତ ଜାନିଥିବେ, 1000 ବି ନି ହେବାର୍। 5 ବରଷ, 6 ବରଷ, 7 ବରଷ ଲେଖା ହେଇଗଲାନ। ହେଲେ ସେ ଛୁଆମାନଙ୍କର, ସେମାନେ ଖେଲି ଖେଲି, ସେମାନଙ୍କର ହେତେ ଦିମାଗ ନାଇନ, ସେମାନେ ଖେଲଲା ସୁରେ ସୁରେ ପକଉଛନ୍ ଭିଡ଼ିଓ, ସର୍ଟ ଭିଡ଼ିଓ ମାନେ ବନଉଛନ୍, ପକଉଛନ୍, କାହାର 3500, କାହାର 3000, କାହାର 2500, ସେ ପ୍ରକାର ସବସ୍କ୍ରାଇବର ତାଙ୍କର ଅଛନ୍। ତ ଆପଣମାନେ କହୁନ୍ ତ କେନ୍ସି ବି। ତ ଆଜି ମୁଇଁ ସେ ଛୁଆମାନଙ୍କର ଗୁତି କଥାକେ ନେଇଗଲି। ସେ ଆଜ୍ଞା ବାଗିର୍ ଯେ ଯେନ୍ ଆଜ୍ଞା ମାନେ ବି ଭାବୁଛନ୍, ସେ ଆଜ୍ଞା ବାଗିର୍ ମତେ ଏତେ ବଡ଼ ବଡ଼ ଚ୍ୟାନେଲ୍ ବାଲେ ମୋର୍ ଇଣ୍ଟରଭ୍ୟୁ ନେତେ, ମତେ ଭାଇରାଲ୍ କରତେ। ତ ଦେଖୁନ୍ ଆଜ୍ଞା, ଆପଣଙ୍କୁ ମୁଇଁ ଗୁଟେ କଥା କହେମି, ବୁନ୍ଦେ ବୁନ୍ଦେ କରି ସମୁଦ୍ର ହେସି। ଆପଣମାନେ ଛୋଟ୍ ଛୋଟ୍ ଚ୍ୟାନେଲ୍, ଯେନ୍ସି ବି ଚ୍ୟାନେଲ୍ ଆପଣମାନଙ୍କର ପାଖ୍କେ ଆସୁଛନ୍, ଯେ ବି ଆପଣଙ୍କୁ ଲୋକ୍ ବୋଲି ଭାବୁଛନ୍, ସେମାନେ ନି ଭାବୁନ୍ ଆପଣମାନେ, ସେମାନେ ଲୋକ୍ ବୋଲିକିରି ନି ଭାବବାର୍ ତେଲ୍ ଆପଣଙ୍କୁ ଇହାଦେ। ସେ ବଡ଼ ଚ୍ୟାନେଲ୍ ବାଲେ, ମୁଇଁ ମୋର୍ ଇଟା ବ୍ୟକ୍ତିଗତ ମତ ହେ। ସେ ବଡ଼ ଚ୍ୟାନେଲ୍ ବାଲେ ଇହାଦେ ତକ୍ ଆପଣଙ୍କୁ ସେ ପ୍ରକାର ଯେ ଯେ ବି ଭାବୁଛନ୍, ମୁଇଁ ସେହି ଆଜ୍ଞାମାନକୁ ଆଜି କହୁଛେଁ, ବଡ଼ ଚ୍ୟାନେଲ୍ ବାଲେ ଆପଣଙ୍କୁ ଇହାଦେ ତକ୍ ଗୁଟେ ବ୍ୟକ୍ତି ହେ, ଗୁଟେ ବିଶେଷ ବ୍ୟକ୍ତି ହେ ବୋଲିକିରି ନି ଭାବବାର୍ ତେ। ତ ଆପଣ କାମ କରି ଚାଲୁନ୍, ଯେ ବି ଆପଣଙ୍କୁ ବ୍ୟକ୍ତି ବିଶେଷ ମନୁଷ୍ୟଟେ ବୋଲିକିରି ଭାବୁଛି, ସେ ଆପଣ ନିକେ ଆଏବା, ଆପଣଙ୍କର ନିକେ ଆଏବା। ସେଟା ହେଇଥାଇପାରେ ଛୋଟ ଚ୍ୟାନେଲ୍ ହଉ କି ବଡ଼ ଚ୍ୟାନେଲ୍ ହଉ। ଛୋଟଟା ବି ଯଦି ଆସୁଛେ, ତାର୍ ନ ବି ଆପଣମାନେ ସେ ଯଦି କିଛି ଗୁଟେ ଆପଣମାନଙ୍କୁ କହୁଛି, ମାଗୁଛି, ତ ତାର୍ ନ ବି ଦଉନ୍। ନି ଭାବୁନ୍ ଯେ ଆପଣ ଅହଂ ଭାବ ଆପଣଙ୍କର ଠାନେ ଯଦି ସୃଷ୍ଟି ହେଇଯିବା, ତ ଲୋକଙ୍କର ଠାନେ କାଁ ହେଲା ଯେ ସୃଷ୍ଟି ନି ହେବା? ଆପଣ ଯଦି କହେବେ, ମୋର୍ 2 ଲାଖ ସବସ୍କ୍ରାଇବର ଅଛି ବୋଲିକରି ଯଦି ଅହଂ ଭାବ ଦେଖାବେ ଆପଣ, ବେଲେ ଲୋକ କାଁ ହେଲା ଯେ ଅହଂ ଭାବ ନି ଦେଖାବେ? ସେମାନଙ୍କର ବି ତ ମିଲିୟନ ମିଲିୟନ ଯେତେବେଲେ ସବସ୍କ୍ରାଇବର ଅଛି, ସେମାନେ ତ ବି ଅହଂ ଭାବ ଦେଖାବେ। ମୁଇଁ ଛୋଟ, ଆପଣ ଯେନ୍ତା ଭାବୁଛନ୍, ମୋର୍ ନୁ ବଡ଼ ଚ୍ୟାନେଲ୍ ବାଲେ ମୋର୍ ଇଣ୍ଟରଭ୍ୟୁ ନେତେ, ମତେ ଭାଇରାଲ କରତେ। ଆପଣ ଯେନ୍ତା ଭାବୁଛନ୍, ସେମାନେ ବି ଭାବବେ, ତାଙ୍କର ଯେତେବେଲେ ମିଲିୟନ ମିଲିୟନ ଭ୍ୟୁ ଅଛି, ସବସ୍କ୍ରାଇବର ଅଛି ବେଲେ 10 ମିଲିୟନ, 20 ମିଲିୟନ ଥିବା ଯାହାର, ଆମେ ତାର୍ ଇଣ୍ଟରଭ୍ୟୁ ନେମୁ, ସେମାନେ ବି ତ ଭାବବେ, ଉପରକେ ଉପରକେ ଭାବବେ ସବେ। ଆପଣ ଯେନ୍ତା ଭାବୁଛନ୍, ସେମାନେ ବି ଉପରକେ ଭାବବେ, ସ୍ୱାଭାବିକ କଥା ହେ। ତ ଆପଣ ଆପଣଙ୍କର ଯେନ୍ ଦେଖ ଭାବୁଛନ୍ ନିଜକେ ନିଜେ ଯେନ୍ ମୁଇଁ ବଡ଼ କଳାକାର ହେ, ସେହି ଜିନିଷଟା ହିଁ ଆପଣଙ୍କୁ ତଲେ ରଖିଛି। ଗୁଟେ କଥା ଆପଣମାନେ ଚିନ୍ତା କରୁନ୍, ଯେନ୍ ଯେନ୍ ଆଜ୍ଞାମାନେ ବି ଇ କଥା ଭାବୁଛନ୍, ମତେ କାଁ ହେଲା ଯେ ବଡ଼ ଚ୍ୟାନେଲ୍ ବାଲେ, ମତେ କାଁ ହେଲା ଯେ ଉପରକେ ନି ନେବାର୍, ମତେ ଉଠାବାର୍ କେ ଚେଷ୍ଟା ନି କରବାର୍। ତ ସେ ଅହଂ ଭାବଟା ଯେତେବେଲେ ସୃଷ୍ଟି ହଉଛେ, ମୁଇଁ ଏଡ଼େ ଜବର କଳାକାର ହେଇଗନି ନ ବୋଲିକରି, ଅହଂ ଭାବଟା ଯେତେବେଲେ ସୃଷ୍ଟି ହେଇଯାଉଛେ, ସେତେବେଲେ ଆପଣ ବଡ଼ ହେଇକରି ନିନ, ଏକଦମ ରଚେଟେ ହେଇଯାଉଛନ୍। ସେତେବେଲେ ଅହଂ ଭାବ ଯାହାର ବି ଦେହେ ସୃଷ୍ଟି ହେଇଗଲା, ସେ କଳାକାର ହେଇଥାଉ, ସେ ନେତା ହେଇଥାଉ, ସେ ମନ୍ତ୍ରୀ ହେଇଥାଉ, ସେ ଆମର ଅଫିସର ହେଇଥାଉ, ଯିଏ ବି ହଉ, ଅହଂ ଭାବ ଯାହାର ଦେହେ ସୃଷ୍ଟି ହେଇଗଲା, ସେ ତାର୍ ଲାଗି ଆଉ ବଡ଼ ଆଉ ଛୋଟ କିଛି ଦରକାର ନି ପଡ଼େ। ସେ ତ ନିଜକେ ନିଜେ ବହୁତ ବଡ଼ ଭାବି ଦେଲା ନ, ତ ସେ ବଡ଼ ଚ୍ୟାନେଲ୍ ବାଲେ ଆଇଲେ କି ନି ଆଇଲେ, ତାର୍ କାଣା ଯାଉଛି? ଭାବୁନ୍, ଆପଣମାନେ ଟିକେ ଭାବୁନ୍। ତ ଇଥିର୍ ଲାଗି ମୁଇଁ କହି ରଖମି ଆପଣମାନକେ, ଯଦି ଉପରକେ ଆମକେ ଯିବାର ଅଛି, ଯଦି ଉପରକେ ଯିବାର ଅଛି, କେନ୍ ଉପରକେ ଯିବାର ଅଛି? ସରଗ ଉପରକେ ଯିବାର ଅଛି କେଁ? ନାଇଁ, ସେ କଲାର ଉପରକେ ଯିବାର ଅଛି। ଯଦି ବଢ଼ବାର୍ ଅଛି ଆମକେ, ତ ମେହନତ କରବାର୍କେ ପଡ଼ବା। ଆମେ ମେହନତ କରି ଚାଲୁନ୍, ନି ଆସୁନ୍ ଆମକେ, ସାକ୍ଷାତକାର କରି ନି ଆସୁନ୍, କିଛି କଥା ନି। ଆମର୍ ସାମନାକେ ଯିଏ ଆସୁଛେ, ତାର୍ ସାଙ୍ଗେ ଆମେ ଗୁଡ୍ ରିଲେସନ୍ ରଖୁନ୍। ଯିଏ ବି ଆସୁଛେ, ଛୋଟେ କାଲ୍ ଖୁଲିଥିବାର ଗୁଟେ, ଆପଣଙ୍କର ଯେତେବେଲେ 2 ଲାଖ, 3 ଲାଖ, 4 ଲାଖ ଯଦି ସବସ୍କ୍ରାଇବର ଅଛନ୍, କାଲ୍ ଖୁଲିଥିବାର ଯଦି ୟୁଟ୍ୟୁବର ଗୁଟେ ଆସିକରି ଆପଣଙ୍କୁ ଯଦି ସାକ୍ଷାତକାର ମାଗବା, ମତେ ଲାଗଲା ସେ କଥା ଶୁନିକରି ସେମାନେ ସାକ୍ଷାତକାର ନି ଦିଅନ୍। ପହଲା ସବସ୍କ୍ରାଇବର ପଚରାବେ, କାଏ ଚ୍ୟାନେଲ୍ରେ ପଚରାବେ। ତ ଇ ଇଗୋଟା ଯେନ୍ ରହୁଛି, ତ ପ୍ରତ୍ୟେକ ଲୋକଙ୍କର ତ ଇଗୋଟା ରହେବାନି ଆଜ୍ଞା। ଆପଣଙ୍କର ଯେନ୍ତା ରହୁଛି ଇଗୋଟା, ଆପଣ ନି ଭାବୁଛନ୍ ସେ ପ୍ରକାର ଯଦି ବେଲେ ଆପଣଙ୍କର ଉପରକେ ଗଲା ଚ୍ୟାନେଲ୍ ମାନେ, ମିଲିୟନ ମିଲିୟନ ସେ ସବସ୍କ୍ରାଇବର ସେମାନେ ଠୋଲ କରି ସାରିଲା ଚ୍ୟାନେଲ୍ ମାନେ, ସେମାନଙ୍କର ବି ତ ଇଗୋ ହେବା ନା? ହେବା କି ନି ହେ? ଆପଣ କହୁନ୍। ଆପଣମାନଙ୍କୁ, ଯେନ୍ ଯେନ୍ ଆଜ୍ଞା ମାନେ ଏନ୍ତେ ଭାବୁଛନ୍, ସେହି ଆଜ୍ଞା ମାନଙ୍କୁ ଆଜି ମୁଇଁ ଗୁଟେ ପ୍ରଶ୍ନ ପଚରାଉଛେଁ, ସେ ପ୍ରକାର ସେ ଆଜ୍ଞା ମାନଙ୍କର ବି ଇଗୋ ହେବା କି ନି ହୁଏ, ଆପଣ କହୁନ୍। ତ ସେଥିର୍ ଲାଗି ଆମକେ ଛୋଟ୍, ଆମେ ବି ସେ ତଲୁ ଉଠିଛୁଁ। ସେ ଛୋଟ୍ ଛୋଟ୍ ଚ୍ୟାନେଲ୍ ବାଲେ ଯେନ୍ ଆସୁଛନ୍, ସେନ ଆମେ ବି ଥିନା ଦିନେ, ସେଟାକେ ଆମେ ସୋର୍ କରି ନି ପାରୁଁ। ଆମେ ସେନ ବି ଥିଲା, ଆମେ ସେନ ଥିଲା ଦିନେ। 1 ନୁ ଲାଖ୍‌କେ ଯାଇଛୁଁ ଆମେ ବି। ତ ସେ ମନୁଷ୍ ବି 1 ନୁ ଲାଖ୍‌କେ ଯାଇ ପାରବେ, ମିଲିୟନ୍‌କେ ଯାଇ ପାରବେ, ସେ କଥାଟା ଆମେ ଚିନ୍ତା କରି ନି ପାରୁଁ। ଆମେ ଭାବସୁଁ, ଆମକେ ନିଜେକେ ନିଜେ ବହୁତ ବଡ଼ ଭାବି ଦେସୁଁ, ବହୁତ ବଡ଼ ଏ ମୁଇଁ, ମତେ ଆଉ ବଡ଼, ମୋର୍ ନୁ ବଡ଼ ବଡ଼ ଲୋକ୍ ମୋର୍ ନିକେ ଆତି। ମୁଇଁ ଯେତ୍କି କଲା ଦେଖେଇଛେଁ, ମୋର୍ ନୁ ବଡ଼ ବଡ଼ କଳାକାର ମାନେ ମୋର୍ ସାଙ୍ଗେ ହାତ୍ ମିଲାତେ ଆସିକରି, ବଡ଼ ବଡ଼ ନେତା ମାନେ ମୋର୍ ସାଙ୍ଗେ ଆସିକରି ହାତ୍ ମିଲାତେ। ଇ ପ୍ରକାର ଆମର୍ ଭିତରେ ଯେତେବେଲେ ଭାବନାଟା ଆସିଯାଏସି, ସେତେବେଲେ ଆମେ ଖାର୍ ସମାନ ହେଇଯାଏସୁଁ ସେତେବେଲେ। ଆଉ ସେଥିର୍ ଲାଗି ଆମେ ଉପରକେ ଉଠି ନି ପାରୁଁ। ତ ସେଥିର୍ ଲାଗି ଆପଣମାନଙ୍କୁ କହେମି, ଛୋଟ୍ ବଡ଼ ଇ ଭେଦଭାବ ଯେନ୍ ଆମେ ଯେନ୍ ରଖିଛୁଁ ମନ୍ ଭିତରେ, ସେ ଜିନିଷ୍କେ ଭୁଲି ଯାଉଁ। ଆମେ ବି ଦିନେ ସେନ ଥିନା, ଆମେ ସେ କଥାଟା ଚିନ୍ତା କରୁନ୍। ଆଜି ହାତ୍ ଯଦି ଲମଉଛେ କିଏ ଗୁଟେ ଆପଣଙ୍କର ସାଙ୍ଗେ ହାତ୍ ମିଲାବାର୍ ଲାଗି, ସେ ଲୋକଟା କେଁ ଲୋକ୍ ଏ, କାଣା ଏ, ସେଟା ନି ବାଛୁନ୍। ସେ ଆପଣଙ୍କୁ ଭଲ୍ ପାଉଛେ, ଆପଣଙ୍କର କଲାକେ ସେ ଭଲ୍ ପାଉଛେ ବୋଲିକରି ଆପଣଙ୍କୁ ହାତ୍ ମିଲାବାର୍ ଲାଗି ହାତ୍ ଲମଉଛେ ଆପଣଙ୍କର ଠାନ୍‌କେ। ଅତକା କିଛି ନି ସେ, ସେ କଥା ଚିନ୍ତା କରୁନ୍ ଆପଣମାନେ। ତ ଇହାଦେ ତକ୍ ଯଦି ବି ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରବାର୍, ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକରି ରଖୁନ୍। ଏନ୍ତେ ଏନ୍ତେ ଭିଡ଼ିଓ ମାନେ ଆମେ ଯେବେ ବି ଆନମୁ, ତାର୍ ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚିଯିବା। ତ ସେଥିର୍ ଲାଗି ଆମେ ଆପଣମାନକେ ବାରମ୍ବାର କହୁଥିସୁଁ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକରି ରଖୁନ୍। ଭିଡ଼ିଓ ମାନେ ଯଦି ଭଲ୍ ଲାଗୁଛେ, ଲାଇକ୍ ଗୁଟେ ଗୁଟେ କରୁନ୍, ଆଉ ଆପଣମାନଙ୍କର ନେତା ଗୁତା ଭାଇ ବନ୍ଧୁମାନଙ୍କର ନିକେ, ସେମାନେ ବି ଯେନ୍ତା ଜାନିପାରବେ, ସେମାନଙ୍କର ନିକେ ସେୟାର ଗୁଟେ ଗୁଟେ କରି ଦେଇଥିବେ ଯେ ସେ ଆଜ୍ଞାମାନେ ବି ଜାନିପାରବେ, ବୁଝିପାରବେ ବୋଲିକରି ଆମେ ଆଶା କରିକରି ଏତ୍କିଥି ରହେବାର୍କେ ଚେଷ୍ଟା କରୁଛୁଁ। ଜୁହାର।